ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ସସ୍ମିତା ରାଉତ, SR ହବିସ୍‌ରୁ। ଇଟା ହଉଛେ ବୃନ୍ଦାବନର ପ୍ରେମ ମନ୍ଦିର, ଇଟା ବାକେ ବିହାରୀ ମନ୍ଦିର। ବାକେ ବିହାରୀଙ୍କୁ ଦର୍ଶନ କଲା ପରେ ମତେ ବାକେ ବିହାରୀଙ୍କର ଭୋଗ ଆଉ ତୁଳସୀ ମାଲା ମିଲିଗଲା, ବହୁତ ଖୁସି ଲାଗଲା। ତାପରେ ନେକ୍ସଟ ଡେ ଆମେ ସକାଳୁ ପହଞ୍ଚି ଗଲୁ ନନ୍ଦଗାଁଓ। ନନ୍ଦଗାଁଓରେ ଭଗବାନଙ୍କୁ ଦର୍ଶନ କଲୁ, ବହୁତ ଭଲ ଲାଗଲା, ବହୁତ ଭଲସେ ଦର୍ଶନ ବି ହେଲା। ଆଉ ଦେଖୁନ୍ ନନ୍ଦଗାଁଓ ଉପରୁ ସେ ତାଙ୍କର ତଳର ଦୃଶ୍ୟ। ତାପରେ ଆମେ ପହଞ୍ଚି ଗଲୁ କୀର୍ତ୍ତି ମନ୍ଦିର, ଯେନ୍ଟା କି ରାଧା ମାଙ୍କର ଘର ଏ। ରାଧା ମାଙ୍କର ମା ହଉଛନ୍ କୀର୍ତ୍ତି ଦେବୀ। ସେ ତାଙ୍କର ମନ୍ଦିର ଇଟା ବହୁତ ସୁନ୍ଦର ହେଇଛେ। ଝାଙ୍କି ମାନେ ବହୁତ ସୁନ୍ଦର ସୁନ୍ଦରଟା ଥିଲା, ଦେଖିଲେ ବହୁତ ଖୁସି ଲାଗୁଥିଲା ଆଉ ଦେଖିକିରି ମନ ଭରି ଯାଉଥିଲା ପୁରା। ତାପରେ ଆମେ ପହଞ୍ଚି ଗଲୁ ରାଧାରାନୀ ଜୀଙ୍କର ମନ୍ଦିରରେ। ଦେଖୁନ୍ କେତେ ଭିଡ଼ ଅଛନ୍। ତାପରେ ଆମେ ଫାଷ୍ଟ ତ ମନ୍ଦିରକେ ନାଇଁ ଯାଇ ଫାଷ୍ଟ ପରିକ୍ରମା କଲୁ। ପରିକ୍ରମା କଲୁ। ଦେଖୁନ୍, ଇଟା ହଉଛେ ରାଧାକୁଣ୍ଡ। ତାପରେ ଗୁଟେ ଗୁଟେ କରି ଚାରଟା କି ପାଞ୍ଚଟା ମନ୍ଦିର, ପାଞ୍ଚଟା ମନ୍ଦିର ବୋଧେ ଦର୍ଶନ କଲୁ ଗୁଟେ ଗୁଟେ କରି। ଇଟା ହଉଛେ ମାନ ମନ୍ଦିର। ଇନ ଭଜନ କୀର୍ତ୍ତନ ବି ବହୁତ ବଢ଼ିଆ ସେ ହଉଥିଲା। ଟିକେ ଆମେ ଦେଖଲୁ, ଏନ୍ଜୟ କଲୁ ଭଜନ କୀର୍ତ୍ତନ ଟିକେ। ତାପରେ ଇନୁ ଫେର୍ ବାହାରି ଗଲୁ ନେକ୍ସଟ ଜାଗାକେ। ଗୁଟେ ଗୁଟେ କରି ସବୁ ଦର୍ଶନ କଲୁ। ବହୁତ ବଢ଼ିଆ ବଢ଼ିଆ ଜାଗା ହେଇଛେ। ଶ୍ରୀକୃଷ୍ଣ ଆଉ ରାଧାଙ୍କର ମିଳନ ସ୍ଥଳ ମାନେ ଅଛେ। କେନ କାଣା ହେଇଥିଲା ସବୁ ଦେଖିକିରି ବହୁତ ଖୁସି ଲାଗଲା। ଆଉ ଆମେ ମାନେ ତ ଏତେ ନାଇଁ ଜାଣିଥାଇ, ତଥାପି ବି ବହୁତ ଏନ୍ଜୟ କଲୁ ଯେତେବେଲେ ଶୁନଲୁ, ଭଗବାନ ଇନ ସ୍ୱୟଂ ଆସିଥିଲେ ବୋଲିକିରି। ଆଉ କେତେଟା ଜାଗାରେ କୃଷ୍ଣଙ୍କର ବି ଲୀଳା ମାନେ ହେଇଥିଲା, ସବୁ ଦେଖଲୁ। ତାପରେ ଆମେ ଲାଷ୍ଟରେ ପହଞ୍ଚି ଗଲୁ ରାଧାରାଣୀଙ୍କର ମନ୍ଦିରରେ। ଇନ ବି ବହୁତ ଭିଡ଼ ଥିଲେ, ବାକି ଦର୍ଶନ ହେଇଗଲା। ଦର୍ଶନ କରିକିରି ବହୁତ ଖୁସି ଲାଗୁଥିଲା। ଦେଖୁନ୍ କେନ୍ତା ଭିଡ଼, ଚାରିଆଡ଼େ ଲୋକ ହିଁ ଲୋକ, ଜାଗା ବି ନାଇଁ ମିଲୁଥେ। ଇନ ବି ଭଜନ ଚାଲିଥିଲା, ଭଜନ କୀର୍ତ୍ତନ ଲୋକମାନେ କରୁଥିଲେ ରାଧାରାଣୀଙ୍କର। ଦେଖୁନ୍ ଇନର ଭିଉ କେତେ ସୁନ୍ଦର ହେଇଛେ ମନ୍ଦିରଟା। ମନ୍ଦିର ତ ମନ୍ଦିର, ଚାରିଆଡ଼ର ଲୋକେସନ ବି ବହୁତ ବଢ଼ିଆ ହେଇଛେ। ଆଉ ଲୋକ ଅଧା ସିଢ଼ିରେ ଯାଉଥିଲେ, ବାକି ଆମେ ବାଇକରେ ପଲାଲୁ, ସିଢ଼ିରେ ନାଇଁ ଚଢ଼ି। ପହଲା ପରିକ୍ରମା କରିକିରି ତାପରେ ରାଧାରାଣୀଙ୍କର ଦର୍ଶନ କରିଥିଲୁ। ଇଟା ଗିରି ଗୋବର୍ଦ୍ଧନର ମନ୍ଦିର, ଇଟାକେ ବି ଆମେ ଦର୍ଶନ କଲୁ। ତାପରେ ଆମେ ଫିରି ଗଲୁ ଫେର୍ ବୃନ୍ଦାବନ। ବୃନ୍ଦାବନ ଯାଇକିରି 4 ବଜେ ଆଡ଼େ ଫେର୍ ବାହାରି ଗଲୁ ଆମେ ନିଧିବନ ଦର୍ଶନ କରବାର୍ ଲାଗି, କାରଣ ଜଲ୍ଦି ବନ୍ଦ ହେଇଯାଏସି। ତ ହେଥିର ଲାଗି ଆମେ ପହଲା ନିଧିବନ ପଲାଲୁ। ନିଧିବନରେ ଦର୍ଶନ କରିକିରି ପାଖେ ଆଉ ଗୁଟେ ଶାହଜୀ ମନ୍ଦିରରେ ଦର୍ଶନ କଲୁ। ତାପରେ ଆମେ ବାହାରି ଗଲୁ ରାଧା ବଲ୍ଲଭ ଜୀଙ୍କର ମନ୍ଦିରକେ। ରାଧା ବଲ୍ଲଭ ଜୀଙ୍କର ବି ଦର୍ଶନ ବହୁତ ବଢ଼ିଆ ସେ ହେଇଗଲା। ସେନ ବି ବହୁତ ଭିଡ଼ ଥିଲେ, ବାକି ଦର୍ଶନ ହେଇଗଲା ଯେନ୍ତା ସେନ୍ତା କରି। ବହୁତ ଭଲ୍ ଲାଗଲା ସେନ ବି। ସେନ ବି ମତେ ଭଗବାନଙ୍କର ଆଶୀର୍ବାଦ ମିଲିଗଲା, ଭୋଗ ମିଲିଗଲା। ତାପରେ ଆମେ ବାହାରି ଗଲୁ ଇସ୍କନ ମନ୍ଦିରକେ। ଇସ୍କନ ମନ୍ଦିରରେ ବି ବହୁତ ଭିଡ଼ ଥିଲେ, କାହିଁକି ସେଟା ଆରତି ଟାଇମ୍ ଥିଲା, ଆରତି ଲାଗି ବହୁତ ଲୋକ ସେନକେ ଯାଇଥିଲେ। ସେନ ବି ଆମେ ବହୁତ କଷ୍ଟରେ ଦର୍ଶନ କଲୁ, ବାକି ବହୁତ ଭଲସେ ଦର୍ଶନ ହେଲା। ଭିଡ଼ ଲାଗି ଟିକେ ଜକାଜୁକି ବହୁତ ଥିଲେ। ଆଉ ସେନର ଦୃଶ୍ୟ ବହୁତ ସୁନ୍ଦର ହେଇଥିଲା, ଚାରିଆଡ଼େ ଲାଇଟିଂ ଖାଲି ହେଇଥିଲା, ଦେଖବା ଲାଗି ବହୁତ ଭଲ ଲାଗୁଥିଲା। ତାପରେ ଆମେ ପହଞ୍ଚି ଗଲୁ ଚାରିଧାମରେ। ଚାରିଧାମରେ ଚାରିଟା ମନ୍ଦିର ଅଛେ, ସବୁ ଦର୍ଶନ କଲୁ, ବହୁତ ଭଲ ଲାଗଲା। ବୈଷ୍ଣବ ଦେବୀଙ୍କୁ ଦର୍ଶନ କଲୁ, ଶନି ଭଗବାନଙ୍କୁ, ଶ୍ରୀକୃଷ୍ଣ ଭଗବାନଙ୍କର ମନ୍ଦିରକୁ ଆଉ ଶିବ ଭଗବାନଙ୍କର ମନ୍ଦିର। ବହୁତ ବଢ଼ିଆ ବଢ଼ିଆ ହେଇଥିଲା, ବହୁତ ସୁନ୍ଦର ହେଇଥିଲା ସବୁ। ଆଉ ସେନର ଷ୍ଟାଚୁ ମାନେ ବି ବହୁତ ବଢ଼ିଆ ହେଇଥିଲା, ବହୁତ ବଡ଼ ବଡ଼ ସାଇଜର ଥିଲା। ବହୁତ ଭଲ ଲାଗଲା ଦର୍ଶନ କରିକିରି। ଆଉ ସେନୁ ଫିର୍ ବାଗିର୍ ବି ନାଇଁ ଲାଗୁଥାଏ, ଏନ୍ତା ଲାଗୁଥାଏ ସେନ ହିଁ ବସିକିରି ରହିଯିମୁ। ଇଟା ହଉଛେ ଶନି ମନ୍ଦିର। ଦେଖୁନ୍, ଶନି ମନ୍ଦିର ବି ବହୁତ ସୁନ୍ଦର ହେଇଥିଲା। ଶନି ଭଗବାନକୁ ତ ମୁଇଁ କେବେ ନାଇଁ ଦେଖିଥି, ଫାର୍ଷ୍ଟ ଟାଇମ୍ ଇନ ଦେଖିଲି, ବହୁତ ଭଲ ଲାଗଲା। ଆଉ ସେନ ଟିକେ ବସଲୁ, ଭଗବାନକୁ ଜୁହାର ଜୁରି କଲୁ, ଆଉ ତାପରେ ଆମେ ଫେର୍ ନେକ୍ସଟ ମନ୍ଦିରକେ ଯାଇଥିଲୁ। ଦେଖୁନ୍ କେତେ ସୁନ୍ଦର ଭାବରେ ସଜା ହେଇଛେ ମନ୍ଦିରକେ, ବହୁତ ସୁନ୍ଦର ବନା ହେଇଛେ, ବହୁତ ବଢ଼ିଆ ଲାଗୁଥିଲା। ତାପରେ ଆମେ ପହଞ୍ଚି ଗଲୁ ରାଧାକୃଷ୍ଣଙ୍କର ମନ୍ଦିରକେ। ରାଧାକୃଷ୍ଣଙ୍କର ମନ୍ଦିର ବି ବହୁତ ସୁନ୍ଦର ହେଇଥିଲା, ଦେଖବାର୍ ଲାଗି ବହୁତ ଭଲ ଲାଗୁଥିଲା। ଆଉ ଲୋକ ବେଶୀ ଭିଡ଼ ନାଇଁ ଥେଇ ଭିତରେ। ଆଉ ଇଟା ହଉଛେ ଗିରି ଗୋବର୍ଦ୍ଧନର ଷ୍ଟାଚୁ, ଇଟାକେ ବି ଦେଖିକି ବହୁତ ଭଲ ଲାଗୁଥିଲା। ଏଇଟା ଶ୍ରୀକୃଷ୍ଣଙ୍କର ଷ୍ଟାଚୁ। ତାପରେ ଶିବ ଭଗବାନଙ୍କର ମନ୍ଦିରକେ ବି ଯାଇଥିଲୁ। ସେ ଭିତରେ ବି, ମାନେ ମନ୍ଦିରଟା ବହୁତ ସୁନ୍ଦର ହେଇଥିଲା। ଶିବଙ୍କର ବହୁତ ବିଭିନ୍ନ ପ୍ରକାର ଫଟୋ ମାନେ ଥିଲା, ଆଉ ଦେଖିକିରି ବହୁତ ମନକେ ଖୁସି ଲାଗୁଥିଲା। ଶିବ ପାର୍ବତୀଙ୍କୁ ଏତେ ସୁନ୍ଦର ସଜା ହେଇଥିଲା ଯେ ଦେଖିଲେ ମନ ଭରି ଯାଉଥିଲା। ବହୁତ ଭଲ ଲାଗଲା। ସେନ ବି ଟିକେ ବସଲୁ ଆଉ ମନ ଭରିକିରି ଦେଖଲୁ ପୁରା ଭଗବାନକୁ, ଶିବ ଭଗବାନକୁ। ତାପରେ ନେକ୍ସଟ ଆମେ ପହଞ୍ଚି ଗଲୁ ଫେର୍ ବାହାରର ଷ୍ଟାଚୁ ମାନେ ଦେଖବାର୍ ଲାଗି। ସେନ ବହୁତ ବଡ଼ ବଂଶୀର ଥିଲା, ଶିବ ଭଗବାନଙ୍କର ଷ୍ଟାଚୁ ଥିଲା, ଆଉ ବହୁତ ସୁନ୍ଦର ହେଇଥିଲା ସବୁ। ଏକ୍ଚୁଆଲି ଦେଖବାର୍ ଲାୟକର ପୁରା, ଗୁଟେ ଦିନରେ ବି ଦେଖବାର୍ ମନ୍ ନାଇଁ ଭରୁଥେଇ। ଆମେ ତ ନେକ୍ସଟ ଦିନ ଫେର୍ ଆସିଥିଲୁ ଇ ଷ୍ଟାଚୁ ଦେଖବାର୍ ଲାଗି। ତାପରେ ଆମେ ରାତିର୍ 1 ବଜେ ଆଡ଼େ ବାହାରି ଗଲୁ ପ୍ରେମାନନ୍ଦ ଜି ମହାରାଜଙ୍କର ଦର୍ଶନ ଲାଗି। ସେନ ବି ମହାରାଜଙ୍କୁ ଦର୍ଶନ କଲୁ, ବହୁତ ବଢ଼ିଆ ସେ ଦର୍ଶନ ହେଲା। ଭିଡ଼ ବହୁତ ଥିଲେ, ଆଉ ବାବା ତ ବହୁତ କମ୍ ଟାଇମ୍ ଲାଗି ଆସୁଥିଲେ, କାରଣ ତାଙ୍କର ଦେହ ଖରାପ ଥିଲା। ବାକି ଦର୍ଶନ ହେଇଗଲା। ଆମେ ତ ପୁରା ସାମ୍ନା ସାମ୍ନି ଥିଲୁ, ବହୁତ ବଢ଼ିଆ ସେ ଦର୍ଶନ କଲୁ। ତାପରେ ନେକ୍ସଟ ଦିନ ଆମେ ଗଲୁ ମଥୁରା ଗଲୁ। ମଥୁରାରେ ନନ୍ଦଗାଁવ ପହିଲା ଦେଖଲୁ। ତାପରେ ପାଖେ ଆଖେ ଯେତେଟା ସେ ଗାଁର ମନ୍ଦିର ମାନେ ଥିଲା, ସବୁ ଦର୍ଶନ କଲୁ। ସେଟା ବି ବହୁତ ପୁରୁଣା ମନ୍ଦିର ମାନେ, ଭଗବାନ ଶ୍ରୀକୃଷ୍ଣଙ୍କର ଲୀଳା ମାନେ ସେନ ହେଇଥିଲା, କେନ୍ତା କରି ସେଟା ସବୁ ଝାକିଆ ମାନେ ଥିଲା। ବହୁତ ସୁନ୍ଦର ଲାଗଲା ଦେଖିକିରି। ସବୁ ତ ଜାନି ନେଇ ହଉଥି, ଫିର୍ ବି ଆମେ ଦେଖଲୁ ସବୁ, ଯାହା ଯେତେ ଜାନି ପାରଲୁ ସବୁ ଜାନଲୁ। ବହୁତ ବଢ଼ିଆ ଲାଗୁଥିଲା ଦେଖବାର୍ ଲାଗି। ଗୁଟେ ପରେ ଗୁଟେ ମନ୍ଦିର, ବହୁତ ମନ୍ଦିର ଥିଲା ସବୁ, ମାନେ ଟିକେ ଟିକେ ଗ୍ୟାପରେ ଗୁଟେ ଗୁଟେ ମନ୍ଦିର ଥିଲା। ସବୁ ତ ଦର୍ଶନ ନାଇଁ କଲୁ ବାଗି ଲାଗୁଛେ, ବାକି କେନ୍ଟା ଛାଡ଼ି ହେଇଯିତା ବୋଲେ କହି ନାଇଁ ହୁଏ। ମେନଲି ନନ୍ଦ ଯଶୋଦା ଭବନଟା ବହୁତ ଭଲ୍ ଲାଗଲା। ତାପରେ ଆମେ ପହଞ୍ଚି ଗଲୁ ଯମୁନା ନଦୀକେ। ଯମୁନା ନଦୀରେ ନୌକା ବିହାର କରବା ଲାଗି ଗୁଟେ ବୋଟଟେ ବୁକ୍ କଲୁ ଆଉ ଯମୁନା ବିହାର କଲୁ। ବହୁତ ଭଲ୍ ଲାଗଲା, ଯମୁନା ନଦୀର ବହୁତ ସୁନ୍ଦର ଥିଲା। ତାପରେ ଆମେ ରିଟର୍ନ କଲୁ ଫେର୍ ବୃନ୍ଦାବନକେ ଆଉ ବାହାରି ଗଲୁ ସନ୍ଧ୍ୟାରେ ଫେର୍ ରଙ୍ଗନାଥ ଟେମ୍ପୁଲକେ। ମେନ୍ ମନ୍ଦିରର ସାଇଡ଼ରେ ଆହୁରି ବହୁତଟେ ମନ୍ଦିର ଥିଲା, ସବୁ ଦର୍ଶନ କଲୁ। ତାପରେ ଆମେ ଶୀଶ ମହଲ ବି ଗଲୁ। ଶୀଶ ମହଲରେ ବି ବହୁତ ସୁନ୍ଦର ହେଇଥିଲା। ଭିତରେ ବହୁତ, ମାନେ ସବୁ ଗ୍ଲାସରେ ତିଆରି ହେଇଥିଲା, ତ ଦେଖବାର୍ ଲାଗି ବହୁତ ଭଲ୍ ଲାଗୁଥିଲା। ଦୁଇ ଚାରିଟା ଫଟୋ ବି ଉଠାଲୁ। ତାପରେ ସବୁ ଦର୍ଶନ କରିକିରି ଆମେ ସନ୍ଧ୍ୟାରେ ଫେର୍ ଗଲୁ ପ୍ରେମ ମନ୍ଦିର, କାରଣ ଆମେ ଲାଇଟିଂ ଶୋ ନାଇଁ ଦେଖିଥେଇ, ତ ଲାଇଟିଂ ଶୋ ଦେଖବାର୍ ଲାଗି ପହଞ୍ଚି ଗଲୁ ଫେର୍ ପ୍ରେମ ମନ୍ଦିରରେ। ଏତେ ସୁନ୍ଦର ଲାଗୁଥିଲା ଲାଇଟିଂ, ବାପରେ, ଆମେ ମାନେ ଇମାଜିନ୍ କରି ନାଇଁ ହଉଥି। ଆଉ ଲୋକର ବି ଭିଡ଼ ଯେ ଭିଡ଼ ଯେ ଭିଡ଼, ମାନେ ଏତେ ଭିଡ଼ ଯେ ଆଉ କହି ନାଇଁ ହଉଥି, ମାନେ ଠିଆ ଉଠବାର୍ ଲାଗି ବି ଜାଗା ନାଇଁ ମିଲୁଥି। ବହୁତ ଭଲ୍ ଲାଗୁଥିଲା ଦେଖବାର୍ ଲାଗି ସେ ଦୃଶ୍ୟ ମାନେ। ଆଉ ସେ ଲାଇଟିଂ ଶୋ ବି ବହୁତ ବଢ଼ିଆ ହେଇଥିଲା। ଆମେ ତ ବହୁତ ଟାଇମ୍ ବସଲୁ ଆଉ ଦେଖଲୁ, କାରଣ ମନ୍ଦିର ତ ବୁଲି ଯାଇଥିଲୁ, ମନ୍ଦିର ବି ଆଉ ଥରେ ଭିତରେ ଭଗବାନକୁ ଦର୍ଶନ କଲୁ। ଆଉ ତାପରେ ଇନ ବି ବହୁତ ଟାଇମ୍ ରହେଲୁ। ଦେଖୁନ୍, ମନ୍ଦିରର ବି କେତେ କଲରିଂ ହିସାବରେ ବଢ଼ିଆ ଲାଗୁଛେ, କଲର୍ କଲର୍ ହେଇକିରି ସେଟା ଦେଖବାର୍ ଲାଗି ମିଲୁଛେ। ବହୁତ ସୁନ୍ଦର ଦୃଶ୍ୟ ପୁରା। ଲୋକର ଭିଡ଼ ବି ଦେଖୁନ୍, ପୁରା ପାଣି ବାଗିର୍, ସମୁଦ୍ର ବାଗିର୍ ଲୋକ ଅଛନ୍। ବୃନ୍ଦାବନ ଧାମର ଇ ଭିଡିଓଟା ଯଦି ପସନ୍ଦ ଲାଗବା ଆପଣମାନକୁ, ପ୍ଲିଜ୍ ଲାଇକ୍ କରବେ, କମେଣ୍ଟ କରବେ ଆର୍ ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍।